ସମ୍ବଲପୁରୀ ଭାଷାକେ ଭଲ୍ ପାଉଥିବାର ମୋର୍ ଦାଦା, ଭାଇ, ବହେନ୍ ମାନକୁ ମୋର୍ ଜୁହାର୍। ଆଜିର୍ କାହାଣୀ ଭାଲୁ ଧରା। ଥରେ ଗୁଟେ ବେପାରୀ ପଏସା ମୁନିଟେ ଅଁଟାନ ଖୁଜି ଜିନିଷ୍ ପତର୍ ଘିନବାର୍ ଲାଗି ହାଟ୍କେ ଯାଉଥିସି। ହାଟ୍କେ ଯିବାର୍ ଲାଗି ବାଟେ ଜଙ୍ଗଲଟେ ଡେଗବାର୍ ପଡ଼୍ସି। ଖଣେ ଦୂର୍ ବନେ ନିଛାଟିଆ ଜାଗା। ବେପାରୀ ଚାଲୁ ଚାଲୁ ସେ ଜଙ୍ଗଲ ପାସ୍କେ ଆଏସି। ଆଗ୍କେ ପଛ୍କେ ଉଲ୍ଟି ଉଲ୍ଟି ଡରି ଡରି ଆଗ୍କେ ଯାଉଥିସି। ଏନ୍ତା ଯାଉ ଯାଉ ଗଛ୍ ବୁଟା ଭିତରୁ ହଠାତ୍ ଭାଲୁଟେ ତାହାକେ ଛେକ୍ସି। ବେପାରୀ କେନ୍ତା କର୍ମି କହି ସେ ପାଖେ ଥିବାର୍ ଆମ୍ ଗଛ୍ ପାସ୍କେ ପଲାସି। ଭାଲୁ ବି ନର୍ଦାସି। ଭାଲୁ ଯେନ୍ତା ଆପ୍ରିମି ବଏଲା ବେଲ୍କେ ବେପାରୀ ତାର୍ ଆଗ୍ ଦୁଇ ଗୋଡ଼କେ ଧରି ପକାସି। ଏନ୍ତା ବତରେ ଧର୍ସି ଯେ ବଡ଼୍ ଆମ୍ ଗଛ୍ ମଝିଥି ଆର୍ ଇଆଡ଼େ ଭାଲୁ। ଭାଲୁର୍ ଆଗ୍ ଦୁଇ ଗୋଡ଼କେ ଧରିଛେ ବେପାରୀ। ଆର୍ ଦୁଇ ଜଣ କିନ୍ଦ୍ରୁଛନ୍ ଯେ ଭାଲୁ ଆଁପ୍ରି ନାଇଁ ପାରବାର୍ କି ଚାବି ନାଇଁ ପାରବାର୍। ଆର୍ ବେପାରୀର୍ ଅଣ୍ଟିର୍ ପଏସା ଗଛ୍ ଚାରିକୁତିକେ ବିଛି ହେଉଛି। ବନେ ବେଲ୍ ଗଲାକେ ସେ ବାଟେ ଗୁଟେ ଭକୁଆ ଲୋକଟେ ଯାଉଥାଏ। ଇ ଘଟନାଟା ଦେଖି ସେ ଛନେ କାବା ହେଇକରି ଠିଆ ହେଇ ଦେଖଲା ଯେ ଭାଲୁ ଆର୍ ମାନେ ଆମ୍ ଗଛ୍କେ ଧରି କିନ୍ଦ୍ରୁଛନ୍। ତଲେ ସବୁ ପଏସା ବିଛି ହେଇଛେ। ସେ ଲୋକ୍ ବେପାରୀକେ ପଚରାସି, "ନାଇଁ ହୋ ଭାଇ, ଇଟା କାଏଁ କରୁଛ?" ବେପାରୀ ରିସା ହେଇକରି କହେସି, "ଦେଖା ନି ପାଏବାର୍ କେଁ? ଭାଲୁ ପଏସା ଛିରୁଛି, ହେତିର୍ ଲାଗି ତାହାକେ ଧରିଛେଁ।" ଭକୁଆ ଲୋକ୍ କହେସି, "କାଏଁ କଥା ହୋ ଭାଇ, ଭାଲୁ ପଏସା ଛିରୁଛେ? ବନେ ତ ଛେରାଲନ, ଏଥର ମତେ ଟିକେ ଦିଅ, ମୁଇଁ ହେଲେ ଟିକେ ଭାଲୁକେ ଧରିକରି ପଏସା ଛେରାସିଁ।" ବେପାରୀ ତାହାକେ ଗୋଡ଼୍ ମୁଡ଼୍ ଠକେଇ ନେସି ଆର୍ କହେସି, "ଧର୍ ରେ ଭାଇ ଧର୍, ମୁଇଁ ବି ବନେ ବେଲୁ ଧରିଛେଁ, ଥକି ଗଲିନ।" ଭକୁଆ ଲୋକ୍ ଧାଇଁ ଯାଏସି। ବେପାରୀ ଭାଲୁର୍ ଆଗ୍ ଗୋଡ଼୍ ଦୁଇଟା ତାହାକେ ଧରେଇ ଦେଇ ପଏସା ଟଙ୍କା ସକଲି ସେନୁ ପଲାସି। ଇ ବିଚରା କାହିଁ ବେଲ୍ ହେଲା ଭାଲୁକେ ଧରିଛେ ଆର୍ ଡୁଙ୍ଗି ଦେଖୁଛେ ଯେ ଭାଲୁ ଗୁଟେ ପଏସା ନାଇଁ ଛେରବାର୍। ତାର୍ ପରେ ସବୁ କଥା ବୁଝି ପାରସି ଯେ ବେପାରୀ ତାହାକେ ଭକୁଆ ବନେଇ ଭାଲୁ ଧରେଇଛେ। ବିଚରା ଆର୍ କାଏଁ କରବା, ଲୁଭର୍ ମାଡ଼େ ତ ଭାଲୁ ଧରିଛେ ଆର୍ କାନ୍ଦୁଛେ। ବୁଦ୍ଧି ପାଏଲା ବେଲ୍କେ ତ ନେଡ଼ି ଗୁଡ଼୍ କହୁନିକେ ବୁଇଲାନ। ହେତିର୍ ଲାଗି କହେସନ୍, ବୁଝି ବିଚାରି କାମ୍ କରବ, ନାଇଁ ତ ଲୁକର୍ ଭାଲୁ ନିଜେ ଧରବ।